ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ। ମୁଇଁ ସଲୋନୀ ଜାଲ, ବହୁତ ଦିନ ପରେ ଆପଣମାନଙ୍କର ସାମ୍ନାକେ ଆସିଛେଁ। ଆଜି ଆସ୍ଲା ବେଲେ ମୁଇଁ ରାସ୍ତାରେ କିଛିଟା ଜିନିଷ୍ ଦେଖଲି, ଯେନ୍ଟାକି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରବାର୍ ଲାଗି ଚାହୁଁଛେଁ। ରାସ୍ତାରେ ମୁଇଁ ଦେଖଲି ଯେ ପୁରା ମେନ୍ ରୋଡ୍ ଉପରେ ପୁରା ଲମ୍ବା ଲମ୍ବ ବହୁତ ଚଉଡ଼ା ଚଉଡ଼ା ପୋଷ୍ଟର ଲାଗିଥିଲା। ଠିକ୍ ହେ। ଆଉ ଆମେ ଜାଣିଛୁଁ ଯେ ଲିମ୍ ଗଛେ ଆମ୍ ନାଇଁ ଫଲି ପାରେ ଆଉ ଆମ୍ ଗଛେ ଲିମ୍ ନାଇଁ ଫଲି ପାରେ। କିନ୍ତୁ ଆମର୍ ଭାରତର କେତେଟା ଅଛନ୍ ଲୋକ, ଯେନ୍ମାନେ କି ଭାବୁଛନ୍ ଆମେ ପାୱାର ବଲରେ, ଆମର୍ ପୋଜିସନ୍ ବଲରେ ଆମେ ସବୁ କିଛିକେ ଉଲଟ ପାଲଟ କରିଦେଇ ପାରମୁ। ତ ସେନ୍ତା ଲୋକମାନେ ତ ସେଟା ଚାହୁଁଛନ୍ ବି ଆଉ କରବାର୍ ଲାଗି ଚାହୁଁଛନ୍, କରୁଛନ୍। ସେମାନେ ନିଜକେ ନିଜ୍ ବହୁତ ପାୱାରଫୁଲ୍ ବୋଲି ଭାବି ବସଲେନ, ଆଉ ସେମାନଙ୍କୁ ଆମର୍ ଲୋକମାନେ ବି ନାଇଁ ଜାନିକିରି ସେଥିରେ ସପୋର୍ଟ କରୁଛନ୍। ମୁଇଁ ଜାଣବାର୍ ଥିରେ ହିନ୍ଦୁ ଧର୍ମର ସବୁଠାନୁ ମର୍ଯ୍ୟାଦା ପୁରୁଷ ହଉଛନ୍ ଶ୍ରୀରାମ। ଶ୍ରୀରାମକେ ପୁରୁଷୋତ୍ତମ ବୋଲି କୁହାଯାଏସି। ଯେନ୍ ଭଗବାନକେ କି ସମସ୍ତେ ସବୁଠାନୁ ମାନେ ଇନୋସେଣ୍ଟ ଭଗବାନ, ଯେ କି ଝଗଡ଼ା ଝାମେଲା ଏସବୁରେ ନାଇଁ ରହନ୍ ବୋଲି ଜାନିଛନ୍। ଆଜି ମୁଇଁ ଦେଖଲି ରାସ୍ତାରେ ସେହି ରାମ ଭଗବାନଙ୍କର ପୋଷ୍ଟରକେ ପୁରା ରୁଦ୍ର ଅବତାରରେ ରଖାଯାଇଛି। ମାନେ ରାମ ଭଗବାନଙ୍କର ପୋଷ୍ଟରଟା, ଯେନ୍ ରାମଙ୍କର ବ୍ୟକ୍ତିତ୍ୱ ହଉଛେ ସେ ଶାନ୍ତିପ୍ରିୟ, ଯେ କି ମର୍ଯ୍ୟାଦା ପୁରୁଷ, ତାଙ୍କର ପର୍ସନାଲିଟିକେ ସମ୍ପୂର୍ଣ୍ଣ ଭାବେ ଓଲଟ ପାଲଟ କରିଦେଇଛନ୍। କିଏ କରିଛନ୍? ଏଇ କିଛିଟା ଯେନ୍ମାନେ କି ନିଜର ସ୍ୱାର୍ଥବାଦୀ ଲୋକମାନେ, ଯେନ୍ମାନେ ନିଜର ପୋଜିସନ୍କେ ରଖବାର୍ ଲାଗି, ନିଜର ପୋଜିସନ୍କେ ବଜାଇ ରଖବାର୍ ଲାଗି ତାଙ୍କର ହିସାବରେ ସବୁକେ ସେମାନେ ରେଗୁଲେଟ୍ କରୁଛନ୍। ଆଉ ସେଟାକେ ସାଧାରଣ ଜନତା ବି ବୁଝି ନାଇଁ ପାରବାର୍। ଯେନ୍ ଭଗବାନକେ ତମେ ନିଜେ ଧର୍ମଶାସ୍ତ୍ର ହିସାବରେ ସବୁଠାନୁ ଭଲ୍ ଭଗବାନ ବୋଲି କହୁଛ, ସେ ଭଗବାନର ବି ତମେ ଅସ୍ତିତ୍ୱକେ, ତାଙ୍କର ବ୍ୟକ୍ତିତ୍ୱକେ ତମେ ଓଲଟେଇ ଦଉଛ ବୋଲେ ତମେ କେନ୍ତାନି ଲୋକ ଭାବି ଦେଖ। ଆଜି ଯେନ୍ ବି ପାର୍ଟି ଆଜି ଚାହୁଁଛେ ଧର୍ମ ନାଁରେ ଝଗଡ଼ା ଝାଣ୍ଟି ଝାମେଲା କରାବାର୍ ଲାଗି, ସେମାନେ ଇସବୁ ଜିନିଷ୍ କରୁଛନ୍। ଆଉ ମୁଇଁ ଦେଖିଲି ଯେ ସେ ରାମ ଭଗବାନଙ୍କର ଯେନ୍ ଏବେ ରେଲି ଚାଲିଥିଲା, ସେଥିରେ ବି ପୁରା ପିଲାମାନେ ସବୁ ବାଇକ୍ ଧରିକରି ପୁରା ଟାଡ଼ି ଭିଡ଼ି ହେଇକରି ସତେ ଯେନ୍ତା ଗୁଟେ ଯୁଦ୍ଧକେ ଯାଉଛନ୍, କାହାକେ ମାରବାର୍ ଲାଗି, ହାନବାର୍ ଲାଗି, କାଟବାର୍ ଲାଗି ଯାଉଛନ୍, ସେ ହିସାବରେ ସେମାନେ ବାହାରିକରି ଯାଉଛନ୍। ତାଙ୍କର ମନ ଭିତରେ ଯେତ୍କି ଭକ୍ତି ନାଇଁନ, ତାଙ୍କର ଭଗବାନ ଲାଗି ଯେତ୍କି ଭକ୍ତି ନାଇଁନ, ଯେତ୍କି ଶ୍ରଦ୍ଧା ନାଇଁନ, ସେମାନେ ସେତ୍କି ଝଗଡ଼ାଲୁ ବା ସେତ୍କି ଯୁଦ୍ଧ କରବାର୍ ହିସାବରେ ସେମାନେ ଅଲଗା ରିଲିଜନ୍ର ଲୋକମାନଙ୍କୁ ଦେଖାବା କରବାର୍ ଲାଗି ସେମାନେ ବାହାରୁଛନ୍। ତ ଇଟା କାଏଁ ଲାଭ? ଯେନ୍ ଭଗବାନକେ ତମେ ଭଲ୍ ବୋଲୁଛ, ସେଇ ଭଗବାନକେ ହିଁ ତମେ ରୁଦ୍ର ଅବତାର କରିଦଉଛ, ଇଟା କାଣା ଠିକ୍ ଏ? ଲୋକ୍ ହିଁ ବୁଝି ନାଇଁ ପାରବାର୍, ଆଉ ଅଲଗା ମାନକର୍ ସେ କିଛିଟା ପାୱାରଫୁଲ୍ ଲୋକଙ୍କର ହିସାବରେ ଚଲିକିରି ସବୁ କିଛିକେ ଓଲଟ ପାଲଟ କରିଦଉଛନ୍, ଯେନ୍ଟା କି ବିଲକୁଲ ଠିକ୍ ନୁହେଁ। ଇଟା ମୁଇଁ ଫିଲ୍ କଲି ବୋଲି ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଯଦି ମୋର୍ କହେବାର୍ଟା ଠିକ୍ ନୁହେଁ ବୋଲି ଭାବୁଛନ୍, ତେବେ କମେଣ୍ଟ କରବେ, ଆଉ ଯଦି ଠିକ୍ ବୋଲି ଭାବୁଛନ୍, ଲାଇକ୍ କରବେ। Thank you.